ହ୍ୟାଲୋ, ହାଏ, ଜୁହାର, ଜୟ ମା ସମଲେଇ, ହାଏ ରେ ଉମା। ତ ଆଜି କଥା ଲାଗ୍ମା ଆମେ ଅପକମିଂ ସଙ୍ଗ୍ ବିଷୟରେ, ଯେନ୍ ସଙ୍ଗ୍ ମାନେ ରିଲିଜ୍ ହେଇ ସାରିଛେ ଆର୍ ରିଲିଜ୍ ଯେନ୍ ଯେନ୍ ସଙ୍ଗ୍ ମାନେ ନାଇଁ ହେବାର୍, ସେ ସଙ୍ଗ୍ ବିଷୟରେ ଜାନ୍ମା। ତ ଉମାକାନ୍ତ ବାରିକର ଏନ୍ତା ବହୁତ ନ୍ୟୁ ନ୍ୟୁ ସଙ୍ଗ୍ ମାନେ ନୂଆ ନୂଆ ଚ୍ୟାନେଲ୍ରେ ରିଲିଜ୍ ହଉଛେ, ଆପଣ ମାନେ ଜାନି ନାଇଁ ପାରବାର୍। ଯେନ୍ଟା କି ତୋର୍ ହାତେ ମୋର୍ ଜୀବନଟା ଯୋଉ ରିସେଣ୍ଟଲି ରିଲିଜ୍ ହେଇଯାଇଛେ ଉମାକାନ୍ତ ବାରିକ ୟୁଟ୍ୟୁବ୍ ଚ୍ୟାନେଲ୍ରେ, ଯେନ୍ଟା କି ପୁରୁଣା ଚ୍ୟାନେଲ୍ ଏ। ସେଥିରେ ବହୁତ ପୁରୁଣା ସଙ୍ଗ୍ ମାନେ ବି ରିଲିଜ୍ ହେସି। ଆରୁ ଯିଏ ଯିଏ ନାଇଁ ଦେଖବାର୍, ଯାଇକରି ଦେଖୁନ୍। ମୁଇଁ ତାର୍ କ୍ଲିପ୍ ବି ଦେଇଦେମି ଆପଣଙ୍କୁ, ଆଉ ସ୍କ୍ରିନସଟ୍ ବି ଲଗେଇଦେମି ଚ୍ୟାନେଲ୍ର ନାଁ। ବହୁତ ଲୋକ୍ ଏନ୍ତା ଅଛନ୍ ଭାଇମାନେ, ମତେ ଯେନ୍ ଯେନ୍ ଭାଇମାନେ ବି ମେସେଜ୍ କରୁଛ, ଦିଲ୍ ସେ ଧନ୍ୟବାଦ ତାହାକୁ ଯେ ମତେ ମେସେଜ୍ କରବାର୍ ଲାଗି। ଆଉ ସେହି ଚ୍ୟାନେଲ୍ରେ ଏକା ରିଲିଜ୍ ହଉଛେ, ରିଲିଜ୍ ହେଇ ସାରିଛେ ଅଲରେଡ଼ି, ଯାଇକରି ଦେଖୁନ୍। ଆଉ ଗୁଟେ ଗୀତ ଯେନ୍ଟା ମୋର୍ ଆଗଲି ଭିଡ଼ିଓରେ କହିଥିନି, ଯେନ୍ ଗୀତର୍ ନାଁ ହଉଛେ ଓଏ ଗୁରି ଗୁରି ରେ ଗୁରି, ଗୀତର୍ ନାଁ ହଉଛେ ଗୁରି। ବହୁତ ବଢ଼ିଆ ପୁରା ଡାନ୍ସିଂ ପ୍ୟାଟର୍ନର ହେଇଛେ ଭାଇମାନେ। ମୁଇଁ ଆଗରର୍ ଭିଡ଼ିଓରେ ବି ଆପଣମାନକେ ବତେଇଥିନି। ଆର୍ ଯାଇକରି ଦେଖୁନ୍, ପିକ୍ଚର୍ ବି ପଲେଇ ଆସ୍ଲାନ, ମାନେ ଯେନ୍ଟା ଗୀତର ତାର୍ ଟ୍ରେଲର୍ ବି ପଲେଇ ଆସ୍ଲାନ। ଦେଖୁନ୍, ଯାଇକରି ଭିଜିଟ୍ କରୁନ୍, ସେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ରଖିଥଉନ୍। ଆଉ ଯେତେବେଲେ ବି ଗୀତ ରିଲିଜ୍ ହେବା, ଆପଣମାନଙ୍କର ପାଖକେ ପହେଲା ଯିବା ଆଉ ପହେଲା ଦେଖିପାରବେ ଆପଣମାନେ। ଗୀତଟା ହେନ୍ତା ସୁଟିଂ ସରିଗଲାନ, ସୁଟିଂ ତ ଆପଣମାନେ ଦେଖିଥିବେ ଟ୍ରେଲର୍ ଗୀତର, ସୁଟିଂ ସରିଗଲାନ। ଆଉ ରିଲିଜ୍ ଡେଟ୍ଟା ହଉଛେ, ରିଲିଜ୍ ହେବାର୍ ଡେଟ୍ଟା ହଉଛେ ରଥଯାତ୍ରା ପରେ ପରେ ଏକା ରିଲିଜ୍ ହେବା ରଥଯାତ୍ରା। ଆଉ ଚ୍ୟାନେଲ୍କେ ଯାଇକି ସବସ୍କ୍ରାଇବ୍ କରିଦଉନ୍ ଦେଖବାର୍ ଲାଗି। ଯେନ୍ ଯେନ୍ ଭାଇମାନେ ବି ମତେ କମେଣ୍ଟ କରୁଥିଲେ, ମେସେଜ୍ କରୁଥିଲେ ଭାଇମାନେ, ଦିଲ୍ ସେ ଧନ୍ୟବାଦ ତମକୁ। ଆଉ ଯିଏ ଯିଏ ନାଇଁ ଦେଖବାର୍ ତାହେଲେ ବି ଯାଇକରି ଦେଖି ପକ ଉମାକାନ୍ତ ବାରିକ ୟୁଟ୍ୟୁବ୍ ଚ୍ୟାନେଲ୍ରେ ତୋର୍ ହାତେ ଜୀବନ। ସେ ଗୀତଟା ସେଥିରେ ଏକା ରିଲିଜ୍ ହେଇଛେ। ବହୁତ ହେଇଗଲାନ 4-5 ଦିନ ଖଣ୍ଡେ ସେ ଗୀତ ରିଲିଜ୍ ହେବାର୍। ଆଉ ମୋର୍ ପାଖେ ଟାଇମ୍ ବି ନାଇଁ ଥାଇ ଆପଣଙ୍କୁ ଜଣାବାର୍ ଲାଗି। ଆଉ ଯେନ୍ ଯେନ୍ ଭାଇମାନେ ମତେ ମେସେଜ୍ ବି କରିଥିଲେ, ଆଉ ମୋର୍ ଭିଡ଼ିଓ ଯଦି ବି ଦେଖୁଛନ୍, ସେ ଚ୍ୟାନେଲ୍କେ ଯାଇକରି ଭିଜିଟ୍ କରୁନ୍ ଆଉ ଗୀତଟା ଶୁନୁନ୍, ଆଉ କେନ୍ତା ଲାଗଲା ଯେ ମତେ ମେସେଜଟା ସିଓର କରବେ। ଆଉ ଗୁଟେ କଥା କହେବାକେ ଚାହେମି ମୁଇଁ, ଯେତେ ବି ମୋର୍ ଉମା ଦାର ପାଗଲ ମାନେ ଅଛ, ମୋର୍ ଉମା ଫ୍ୟାନ୍, ଉମା ଦାର ଫ୍ୟାନ୍ ମାନେ ଯେତେ ବି ଅଛ, ଆଉ ବହୁତ ସପୋର୍ଟ ବି କରୁଛ ମତେ, ଦିଲ୍ ସେ ଧନ୍ୟବାଦ। ଆଉ ଗୁଟେ କଥା କହେମି, ଯେନ୍ଟା କି ତାର୍ ମାନେ, ଯେନ୍ଟା କି ଆଉ ଗୁଟେ ଗୀତ ବି ରିଲିଜ୍ ହେବାର୍ ଥିଲା, ସେ ଗୀତର୍ ନାଁ ହଉଛେ ବଂଶୀ ବାଲେ କାହ୍ନେୟା ମୋରେ, ଗୀତର୍ ନାଁ। ସେ ଗୀତଟା ବି ସର୍ଟ ଭିଡ଼ିଓ ମୋର୍ ଚ୍ୟାନେଲ୍ରେ ଅଲରେଡ଼ି ପଡ଼ିଛେ, ଟ୍ରାକ୍ ଟାଇମ୍ର ଗୀତ। ସେଟା କିଛି ହେନ୍ତା ଜନା ନାଇଁ ପଡ଼ବାର୍ କେଭେ ରିଲିଜ୍ ହେବା କାଣା। ବାକି ଗୀତଟା ବହୁତ ବଢ଼ିଆ ହେଇଛେ, ମାନେ ତାର୍ ଟ୍ରାକ୍ର ଭିଡ଼ିଓ ଦେଖିକରି ତ ବହୁତ ଭଲ୍ ଲାଗୁଛେ। ବାକି ରିଲିଜ୍ ହେବା କେନ୍ ଚ୍ୟାନେଲ୍ରେ ଯେ, ଯେବେ ମୁଇଁ ଜାନ୍ମି ଆପଣମାନଙ୍କୁ ଅପଡ଼େଟ୍ ଦେମି ସିଓର। ଆଉ ତ ଏତ୍କି, ତାର୍ ସାଙ୍ଗେ ସାଙ୍ଗେ ମୋର୍ ଚ୍ୟାନେଲ୍ ବି ସବସ୍କ୍ରାଇବ୍ କରି ରଖିଥିବେ, ଯେନ୍ଟା କି ତାର୍ ମାନେ ଯେତେ ବି ଅପଡ଼େଟ୍ ସଙ୍ଗ୍ ମାନେ ଆସ୍ବା, ଆଗ ପହଲା ଆପଣ ଜାନିପାରବେ। ଆରୁ ଏନ୍ତା ଅପଡ଼େଟ୍ ଭିଡ଼ିଓ ଦେଖବାର୍ ଲାଗି, ନୂଆ ନୂଆ ଅପଡ଼େଟ୍ ଜାନବାର୍ ଲାଗି ମୋର୍ ଚ୍ୟାନେଲ୍କେ ଯାଇକରି ସବସ୍କ୍ରାଇବ୍ କରୁନ୍। ଆଉ ଲାଇକ୍, ସେୟାର, କମେଣ୍ଟ କରବାଟା ନାଇଁ ଭୁଲବେ। ଜୁହାର, ଜୟ ମା ସମଲେଇ, ହାୟ ରେ ଉମା।